ଜୁହାର, ଜୟ ମା ସମଲେଇ। ଆଜି ଆମେ ଚାଲନୁ ଟିନୁ ଭାଇ ସାଙ୍ଗେ ଆମର୍ ଖେତ୍କେ ଟ୍ରାକ୍ଟରରେ ଜୁତାବାର୍ ଲାଗି। ଭୁରି ପାଏନ୍ ତ ଟିକେ ଟିକେ ପଡ଼ିଛେ, ଦେଖୁଁ ମାଏଟ୍ ଉଦା ଅଛେ କି ନାଇନ ଯେ। ଆପଣଙ୍କର ବର୍ଷା ହେଇଛେ କି ନାଇଁ ହେବା ଯେ କହେବେ ଟିକେ। ତ ଘରୁ ଗଲା ବେଲେ ବାଟେ ପଡ଼ସି ଆମର୍ ଗାଁ ମୁରିବାହାଲର ମହାଦେବ ଘାଟ। ତ ମହାଦେବକେ ଟିକେ ଦର୍ଶନ କରିଦେନୁ, ଆପଣ ବି ଟିକେ ଦର୍ଶନ କରିଦଉନ୍। ବହୁତ ଭଲ୍ ଲାଗ୍ସି, ଯେତେବେଲେ ଗଲେ ବି ମହାଦେବଙ୍କର ଦର୍ଶନ ହେଇଯାସି। ପହଞ୍ଚି କରି ଫାଇନାଲି ଆମର୍ ଡୁଲିରେ ଟ୍ରାକ୍ଟର ଲଗେଇଦେନୁ ନ। ଆଉ ଆପଣ ତ ଜାନିଛନ୍, ଆଜିକାଲି ସବୁ ଫେସନେବଲ୍ ହେଇଗଲାନ। ଆଗର୍ ଭଲିଆ ଆଉ ହଲ୍ ନଙ୍ଗରରେ ଜୁତବାରଟା ଦେଖବାର୍ ଲାଗି ନି ମିଲବାର୍ ନ, ସମସ୍ତେ ଟ୍ରାକ୍ଟର ହିଁ ଜୁତି ଦଉଛନ୍। ତାର୍ ପରେ ଟିନୁ ଭାଇକେ ବୁଲେ ବୁଲେ କରି ଆମର୍ ଡୁଲିର ସବୁଆଡ଼େ ଦେଖେଇଦେଲି। କାଁ କରି ବେଲେ ତାକର୍ ଫ୍ୟାମିଲି କଣ୍ଟାବାଞ୍ଜିରେ ରହେସନ୍, ତ ଇ ସବୁ କିଛି ଟିନୁ ଭାଇ ନି ଜାନେ, ସେଥିର୍ଲାଗି ଦେଖେଇଦେଲି। ଆଉ ଦେଖୁନ୍, ଆମର୍ ଡୁଲିରେ କେତେ ଘାସ ହେଇଛେ, ଏଟାକେ ନି ଜୁତିବେ ବେଲେ କେନ୍ତା ହେବା କହୁନ୍? ଏକ୍ଚୁଆଲି କାଣା ହେଲା କି ମୁଇଁ ଭାବିଥିଲି ମାଏଟ୍ ଉଦା ଥିବା ଆଉ ଡବଲ କାସ୍ ମାରିଦେମି ବୋଲିକରି, କିନ୍ତୁ ଉଦା ନି ଥାଇ ବେଲେ ଗୁଟେ କାସ୍ ଦିଅ ଆଉ ନି ଦିଅନ, କମ୍ ସେ କମ୍ ଲଟା ତ ମରିଯିବା ବୋଇଲି। ଆଉ ଟିନୁକେ ଦେଖ, ହଇରାଣ ହେଇକରି ବସିଛେ କେନ୍ତା ଯେ। ତ ଆମର୍ ଡୁଲିରେ ଗୁଟେ କାସ୍ ଜୁତି ଦେଇକରି ଫେର୍ ବାହାରି ଗନୁ ଟିନୁ ଭାଇ ମୁଇଁ ଘରକେ। ଆଉ ଘରକେ ପହଞ୍ଚି କରି ଦେଖନି ଆପଣମାନଙ୍କର ସବକର୍ ପ୍ୟାରା ମୋର୍ ଗୁଞ୍ଜନ ବେଟି କେନ୍ତା ସମକୁ ନମସ୍କାର କରୁଛେ ଯେ। ଖୁସ୍ ରହ ବେଟା, ଭଗବାନ ତୋର ମଙ୍ଗଲ କରନ୍। ଗୁଞ୍ଜନ ଇଶାନକେ ଦେଖ, ଜଗା ଭଲିଆ ଭଲିଆ କେନ୍ତା ରଙ୍ଗୁଛନ୍ ଯେ। ଆଉ ଗୁଞ୍ଜନ ଟିକେ ଟିକେ ଠିଆ ଉଠଲାନ ଆର୍ ଚାଲଲାନ ଯେ କେନ୍ତା କରୁଛେ ଦେଖ। ଆଉ ଇଶାନ ବାବୁ ଯେନ୍ ହିସାବେ ଗୋଡ଼କେ ଖାସକୁ ଥିଲା ଯେ ସତେ କାଏଁରେ ଘର ଘୁରା ଭାଙ୍ଗି ଦେବାକେ ବଲବ। ତାର୍ ପରେ ଟିନୁ ଭାଇ ପହଁରିବାର୍ ଲାଗି ବନକେ ଗାଧି ଯିମୁ ବଏଲା ଯେ ବନକେ ଗୁଧେଇ ନେନି। ଆଉ ସେ ତ କଣ୍ଟାବାଞ୍ଜିରେ ରହେସି, ଆଉ କେନେ ହେନେ ପହଁରିବାରଟା ଶିଖି ପାରବା, ଘରେ ଗାଧସି ଆଉ। ତ ସେଥିର୍ଲାଗି ତାହାକେ ବନକେ ନେନି ଯେ ଫାର୍ଷ୍ଟ ଟାଇମ୍ ଏଟା ଉଧୁଲୁଛେ, ଦେଖ କେନ୍ତା ଉଧୁଲୁଛେ ଯେ। ଆଉ ଆମର୍ ଇ ମହାଦେବ ଘାଟରେ କେତେ ମାଛ୍ ଅଛି ଦେଖ, ଦେଖିକରି ଦିଲ୍ ଖୁସ୍ ହେଇଯାସି। ତ ଭିଡିଓଟା ଏତ୍କି ଥିଲା, ଭଲ୍ ଲାଗଲା ଭିଡିଓ କରବେ ଲାଇକ୍, ଆଉ ନୂଆ ଅଛନ୍ ବେଲେ ଚ୍ୟାନେଲ୍ କରବେ ସବସ୍କ୍ରାଇବ୍, ଆଉ ଇନଷ୍ଟାଗ୍ରାମ ଦେଖୁଛନ୍ ବେଲେ ଫଲୋ ଟିକେ କରିଦେବେ।